ହଁ, ହଁ। ପାଇଟେ କଲେ ସେ ତମର ସରପଞ୍ଚକେ ଭୋଟ ନା ଦେଇଥିଲା ବି। ମହାରାଜ, ଜୋର ସେ ନିଶ୍ୱାସ ନାଇଁ ନେବେ, ଇ ଢୁକି ଯିବା। ଦେଖୁଛ ସରପଞ୍ଚ ଆଜ୍ଞାକୁ? ହଁ, ଟିକେ ଏଟା ଉଚା କରିଦେଲି, ସବେ ଦେଖବ ବୋଲିକିରି। ହଁ। ହଁ, ଆବା ଥର ଫେର ଭୋଟ ଗୁଟେ ଗୁଟେ ଦେବ। ଆବା ଥର ଯେନ୍ତା ହେଲେ ବି ଟିକେ ବଡ଼ ହେଇଥିବ କାହିଁକି? ଆଉ 2 ଇଞ୍ଚ ତ ବଢ଼ିଥିବା ଯେନ୍ତା ହେଲେ। ହଁ। ନିହାତି ଭାବେ ଆଗାମୀ ଦିନରେ ଆମେ ଆସ୍ମା, ଆଉ ଆପଣଙ୍କର ଆଶୀର୍ବାଦ ଥାଉ, ଆଉ ଇନର ସମସ୍ତଙ୍କର ଭଲ ପାଇବାର ଥାଉ। ଆଗାମୀ ଦିନରେ ଇ ମଚାନ ଫେର୍ ଥରେ ଦୁଲକାମା, ଗର୍ଜାମା, ଆଉ କେଭେ ଗୁଟେ ସମିଆ ହେଲେ ଉମା କାକାର ସାଙ୍ଗେ ଆସ୍ମା ବୋଲି ମୋର୍ ଆଶା ଅଛେ। କେଭେ ଗୁଟେ ପ୍ରୋଗ୍ରାମଟେ ରଖବ ଯେ ସାଙ୍ଗେ ରଖବ, ଟିକେ ଗୁନାଲଟେ କର୍ମା ବୋଲଛେଁ। ତ ମହାରାଜ, ବହୁତ ବହୁତ ଧନ୍ୟବାଦ। ଆପଣଙ୍କର ମୁଖରୁ ଇ ପ୍ରଶଂସା ଶୁନିକରି ନିହାତି ଭାବେ ମୁଇଁ ନିଜକେ ଗର୍ବ ଅନୁଭବ କରୁଛେଁ କି ଯାହା ବି ହଉ କି ଗୁଟେ ଗାଁ ନୁ ଆସିକରି ଛୁଆଟେ ଭାରତ ବାହାରକେ ଯାଇକରି କମେଡିରେ ପରଫର୍ମ କରବା ବୋଲି ଭାବି ନାଇଁ ଥାଇ, କିନ୍ତୁ ଆପଣମାନଙ୍କର ଭଲ ପାଇବାର ଆଉ ମହାରାଜଙ୍କର ଆଶୀର୍ବାଦ ଯେ ନିହାତି ଭାବେ ମୁଇଁ ବାହାରକେ, ଦେଶ ବାହାରେ ବି ତାର୍ ମାନେ ସମ୍ବଲପୁରୀରେ କମେଡି କରିକରି ଆସଲି। ଆଉ ନିଜକେ ମୁଇଁ ଏତ୍କି ଛୋଟ କଳାକାରଟେ ଭାବସିଁ କି କାହାରିର୍ ମୁହଁ ନୁ ଖାଲି 2 ମିନିଟ ହସି ଟିକେ ଫୁସାବା, ମାନେ ଫୁଟାବାର କୋସିସ କରସିଁ କି କେହି ଗୁଟେ ଟିକେ ମୁଲକି ହସି ଟିକେ ମାରୁନ୍। ହଜାର ଟେନସନ ଦିନ ଭରରେ ରହୁଛେ, କିନ୍ତୁ 2 ମିନିଟ ହସଲେ ନିଜକେ ଆନନ୍ଦ ମିଲସି। ସେଥିର୍ ଲାଗି ଇ ରାହାରେ ଆଜୀବନ ରହେବାର ଲାଗି ମାନେ ପ୍ରତିଜ୍ଞା କରିଦେଇଛୁ ମହାରାଜ। ଯେ ଖାଲି ପ୍ରଶଂସା ଥି ନାଇଁ ହୁଏ, ପ୍ରଶଂସା ପତ୍ର ବି ଦେମି। ବହୁତ ବହୁତ ଧନ୍ୟବାଦ। ଆଜି ହୀରା ମହାକୁର ଇ ସଭାକେ ମଣ୍ଡନ କରବେ। ମହାରାଜଙ୍କର ଜୟ ହଉ। ଆଜି ଯୋଗେଶ ଭାଇକେ ଆଉ ଲୋକେଶ ଭାଇକେ ପାଇକରି କମିରା ମଚା ତ ବହୁତ ନିଜକେ ଧନ୍ୟ ମନେ କରୁଛେ। କେତେବେଲେ ବି କମିରା ମଚା ବା ମଥୁରା ନଗରୀ ମହାରାଜଙ୍କର ଆଦେଶ ଅନୁସାରେ ସମ୍ମାନିତ କରବାରକେ ନାଇଁ ଭୁଲି। ତ ଆମେ ଇହାଦେ ସମ୍ମାନିତ କରମୁ ଯୋଗେଶ ଭାଇଙ୍କୁ, ଲୋକେଶ ଭାଇଙ୍କୁ ଆଉ ତାର ସାଙ୍ଗେ ସାଙ୍ଗେ ରୁନାଲିସା ମାଝୀ ଭଉଣୀଙ୍କୁ। ମୁଇଁ ଅନୁରୋଧ କରୁଛେଁ, କମିଟିର ଭାଇମାନେ ଆସବେ, ସଞ୍ଜୀବ ଦାଦା, ମୁଇଁ ରିକ୍ୱେଷ୍ଟ କରୁଛେଁ, ଆସବେ। ତ ଆମର ସରପଞ୍ଚ ଦାଦା, ସଞ୍ଜୀବ ଦାଦାଙ୍କର ସାଙ୍ଗେ ବହୁତ ପୁରୁଣା ସମ୍ପର୍କ ଆମର। ଆସୁନ୍ ଦାଦା, ମଚା ଉପରକେ ସ୍ୱାଗତ ରହିଲା ଆପଣଙ୍କୁ। ଆଉ ତୁମର ସରପଞ୍ଚକେ ବି ଡାକ ତ, ଆମର ସରପଞ୍ଚ କେଡ଼େ ଆଉ ତୁମର ସରପଞ୍ଚ କେଡ଼େ ଯେ? ଆମର ସରପଞ୍ଚ କାହିଁ ଗଲ ହୋ ଚାରାଠି? ଓ ଚାରାଠି, ଆସ। ସେ ଛୋଟଟା କାହିଁ ଗଲା, ଯେନ୍ ପୁସଲାଟା? ଆ। ହଁ, ଆଇଲାନ, ହଁ। ଆ, ଆ। ହଁ, ହଁ। ତ ସଞ୍ଜୀବ ଦା ସାଙ୍ଗେ ମୁଇଁ ଗୁଟେ କୋରାପୁଟ ପ୍ରୋଗ୍ରାମ ଯାଉଥିଲି, ଆର୍ ଅଚାନକ ଭେଟ ପଡ଼ିଥିଲୁ। ସେ ଦିନଟା ମତେ ଆଜି ସୋର କରାଲେ, ମୁଇଁ ଯାହା ବି ହଉ ଭୁଲି ଯାଇଥିଲି, ସୋର କଲି। ଆଉ ସ୍ପେଶାଲି ମୁଇଁ thanks ଦେମି ଅଶୋକ ଦାଦାଙ୍କୁ ବି ବହୁତ ବହୁତ ଧନ୍ୟବାଦ, ସୂର୍ଯ୍ୟ ଦାଦାଙ୍କୁ ବି ବହୁତ ବହୁତ ଧନ୍ୟବାଦ କି ତାକର ଲାଗି ବୋଲି ଗୁଟେ ଆସିକରି ଇ ମଚାରେ ଆମେ ପରଫର୍ମ କରି ପାରିଲୁ। ସୋ ଆପଣମାନଙ୍କୁ ବି ବହୁତ ବହୁତ ଧନ୍ୟବାଦ। Thank you. ସୁନ୍ଦର ହାସ୍ୟରସରେ ଏଇଠି ପ୍ରଦର୍ଶିତ କରିଥିବା ଯୋଗୁଁ ଆଜି ଏଇ ହୀରା ନୀଳା ମୋତି ମାଣିକ୍ୟ ବୈଡୁର୍ଯ୍ୟ ଖଚିତ ଏଇ ପୁଷ୍ପହାର ସହିତ ମୁଁ ଆଜି ପ୍ରଦାନ କରିବି ଉପଢୌକନ ଏବଂ ପ୍ରଶଂସା ପତ୍ର। ଆଚ୍ଛା, ଇନ ତୁମର ସରପଞ୍ଚ କାହିଁ ଗଲେ? ଆମେ ନା ଭେଟଲି ଯେ। ଆପଣଙ୍କର ପଛାଡ଼େ ଅଛନ୍, ନାଇଁ ଦିଶୁଥିବେ ଆଜ୍ଞା। ହାଁ? କେ ଛେ? ଏଟାକେ ସେ ଗୁଗୁଲ ତି ଖୋଜଲା ମିଲବା। ଓହୋ! ପାଇଟେ କଲେ ସେ ତୁମର ସରପଞ୍ଚକେ ଭୋଟ ନା ଦେଇଥିଲା ବି। ମହାରାଜ, ଜୋର ସେ ନିଶ୍ୱାସ ନାଇଁ ନେବେ, ଇ ଢୁକି ଯିବା। ଦେଖୁଛ ସରପଞ୍ଚ ଆଜ୍ଞାକୁ? ହଁ, ଟିକେ ଏଟା ଉଚା କରିଦେଲି ସବେ ଦେଖବ ବୋଲିକିରି। ହଁ। ହଁ। ଆବା ଥର ଫେର୍ ଭୋଟ ଗୁଟେ ଗୁଟେ ଦେବ। ଆବା ଥର ଯେନ୍ତା ହେଲେ ବି ଟିକେ ବଡ଼ ହେଇଥିବ କାହିଁକି? ଆଉ 2 ଇଞ୍ଚ ତ ବଢ଼ିଥିବା ଯେନ୍ତା ହେଲେ। ହଁ, ଫେର୍ ଆବା ଥର ଇନକେ ଆସବ। ହଁ। ବହୁତ ବହୁତ ଧନ୍ୟବାଦ ମହାରାଜ। ସାର୍, ଯେଡ଼େ ଗାମଛା ହେଲାନ ଉହଲି ନି ବା ସାର୍।